ଜୟ ଜଗନ୍ନାଥ ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ଆଶା ଭଲ୍ ଥିବେ। ଆଜି ଗୁଟେ ବଢ଼ିଆ ରେସିପିଟେ ନେଇକରି, ସାଦା ରେସିପିଟେ ନେଇକରି ଆସିଛେଁ ଆପଣମାନଙ୍କର ପାଖକେ। ଆଉ ଆଶା ସବୁକୁ ଭଲ୍ ଲାଗ୍ବା ସେ ରେସିପିଟା। ଆଉ ବହୁତ ସହଜରେ ବି ହେଇପାରସି। ଦେଖୁନ୍, ଆଗକେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଜାଣିପାରବେ ସେ ରେସିପିଟା କାଣା ଯେ। ଦେଖୁନ୍, ଇଟା ଜହ୍ନି। ଆମେ ଯେନ୍ ତରକାରୀ କରସୁଁ, ଜହ୍ନି ପୋସ୍ତ କରସୁଁ, ଶାଗରେ ଦେସୁଁ, ସେ ଜହ୍ନି ବହୁତଟେ ଅଛେ ମୋର୍ ପାଖେ ଇହାଦେ, ପ୍ରାୟ 2-2.5 କେଜି ବାଗିର୍। ବୋଇଲେ କାଣା କରମି, ଫ୍ରିଜରେ ବି ରଖଲେ ବେଶୀ ଦିନ ନାଇଁ ରହେ, ଏନ୍ତା ଜିନିଷ୍ କୁହି ଯାଏସି ଜଲ୍ଦି, ବେଶୀ ପାଣି ପାଣି ହେଇକିରି। ବୋଇଲେ ଇଟାକେ ପିଠା ପୁଡ଼େଇ ଦଉଛେଁ, ଆଉ ଇତାର୍ ପିଠା ବି ଦୁଦୁରା ବି ବହୁତ ଟେଷ୍ଟ ଲାଗ୍ସି, ପୁଡ଼େଇଛେଁ ବି ଆଗରୁ। ବୋଇଲେ ଚାଲୁନ୍, ଇଟା କେନ୍ତା କରି ପିଠା ପୁଡ଼ାମା ଯେ। ଅରୁଆ ଚାଉଳ ପାଏ ବତୁରେଇ ଦେଇଛେଁ, ଆଉ ଇଟାକେ ସିଝେଇ ଦେମି, ଜହ୍ନିକେ କାଟିକିରି, ଆଉ ଅରୁଆ ଚାଉଳ ସାଙ୍ଗେ ମିଶେଇକିରି ସେ ସିଝାଲା ଜହ୍ନିକେ ମିଶେଇକିରି ବାଟିଦେମି। ତାପରେ ଗୁଡ଼, ନଡ଼ିଆ ବି କୁରିକିରି ଦେଇଦେମି, ଗୁଡ଼ ଟିକେ, ଲୁଣ ଟିକେ ଦେଇଦେମି, ଆଉ ପ୍ରେସର କୁକରରେ ପିଠା ପୁଡ଼ାମା। ବହୁତ ଜଲ୍ଦି ଆଉ ବହୁତ ଟେଷ୍ଟି ହେଲ୍ଦି ରେସିପି। ଚାଲୁନ୍ ଦେଖମା। ଏଇଟା ବତୁରେଇ ଦେଇଛେଁ, ଦେଖୁନ୍, ଅରୁଆ ଚାଉଳ ପୁରା ବତୁରି ଗଲାନ। ଏଇଟା ଧୁଇକିରି ଗୁଢ଼େଇ ଦଉଛେଁ, ଗୁଢ଼ି ଗୁଢ଼ା ଥିବା ହେଲେ ବାହାରି ଯିବା। ଆଉ ଏଥିରେ ସେ ଜହ୍ନିକେ କାଟିକିରି ସିଝେଇ ଦେଇଥିବା ଯେନ୍, ସେଟା ମିଶେଇ ଦେମି ଆଉ ବାଟିଦେମି। ନଡ଼ିଆ ଦୁଇ ଫାଳ ଅଛେ, ଏଟାକେ ବି କୁରିକିରି ଏଥିରେ ମିଶେଇ ଦେମା। ଜହ୍ନିକେ ସିଝେଇ ଦେଇକିରି ଚାଉଳ ସାଙ୍ଗେ ମିଶେଇ ଦେଇକିରି ବାଟି ଆନିଛେଁ। ଏଇଟା ଉପରେ ଦେଖୁନ୍, ନଡ଼ିଆ ବି କୁରିକିରି ଦେଇ ଦେଇଛେଁ। ଆଉ ଏଥିରେ ଦେଇ ଦେଇଛେଁ ଗୁଡ଼ ଟିକେ, ଆଉ ଇନ ଦେଇ ଦେଇଛେଁ ସୁଗର ଫ୍ରି ଆଉ ଷ୍ଟିଭିଆ ଜହ୍ନି ସିଝାବାର୍ ପାଣିରେ। ସବୁକେ ମିଶେଇ ଦେମା ଭଲ୍ କରି। ଜହ୍ନି ସିଝାଲା ବେଲେ ମୁଇଁ ଲୁଣ ଦେଇ ଦେଇଛେଁ ଯେତ୍କି ଦରକାର। କାଏଁ ବେଲେ ମିଠା ଜିନିଷ୍ ବି ଯଦି କରୁଛନ୍, ଲୁଣ ଟିକେ ନାଇଁ ଦେବେ ବେଲେ ତାର୍ ଟେଷ୍ଟ ଠିକ୍ ନାଇଁ ଆସେ। ଆଉ ଟିକେ ବି ଲୁଣ ଯଦି ଦେଇଛନ୍ କିନି, ଟେଷ୍ଟ ପୁରା ବଢ଼ି ଯାଏସି। ବେଲେ ସବୁ ଇ ଗ୍ରାଇଣ୍ଡର ଜାର୍ରେ ଏକା ମୁଇଁ ଭଲ୍ କରି ମିଶେଇ ଦଉଛେଁ, କାଏଁ ଆମର ଆଉ ଅଲଗା କିଛି କରବାର୍ ନାଇଁନ। ଏଥିରେ ଆରାମସେ ହେବା, ଆଉ ଅଲଗା କେନ୍ସିଥି ନାଇଁ ଦେବା। ମିଶିଗଲା ସବୁ ଭଲ୍ ହିସାବେ। ଇହାଦେ ଦେଇଦେମା ଆମର୍ ପ୍ରେସର କୁକର୍ରେ। ଦେଖୁନ୍, ପ୍ରେସର କୁକର୍ ଗରମ କରିକି ଟିକେ ତେଲ ଦେଇ ଦେଇଛେଁ। ତେଲ ଗରମ ହେଇଗଲାନ। ଦେଖୁନ୍, ସାଉଣ୍ଡ କେନ୍ତା ଆସୁଛେ। ସବୁକେ ରୋକିଦେଲି। ଉପରର୍ ହୁଇସିଲ୍କେ ଆମକୁ କାଢ଼ିକିରି, ଦେଖୁନ୍, କାଢ଼ି ଦେଇଛେଁ ହୁଇସିଲ୍କେ। ଆଉ ଏଥିରେ ଲଗେଇଦେମା। ଗୁଟେ ହାତେ ମୋବାଇଲ୍ ଧରିଛେଁ, ନାଇଁ ହୁଏ, ମୋବାଇଲ୍ ଥୁଇବାକେ ପଡ଼ବା। ବେଲେ ଲଗେଇଦେମା ଆଉ 15ରୁ 20 ମିନିଟ୍ ଯାଏ ଏଟାକେ ହେବାକେ ଦେମା। ଆରାମସେ ହେଇଯିବା ଆମର୍ ପିଠା। ଆଉ ରାତିର ଡିନର୍ ହଉଛେ ଆଜି ଆମର୍ ଏଇଟା। ହେନ୍ତା କରି ଇଆଡ଼ୁ ସିଆଡ଼ୁ ଜାଣା କରସି ଆମେ ଖାଏସୁଁ, ଆପଣମାନେ ଜାନିଛନ୍। ଆମର୍ ପିଠା ପୁରା ରେଡ଼ି ହେଇଗଲାନ। ଦେଖୁନ୍, ତରା ତରା ଆଡ଼ୁ ଛାଡ଼ଲା ଛାଡ଼ଲା ବେର୍ ହେଇଯାଇଛେ, ଦେଖିପାରୁଥିବେ। ଇହାଦେ ଏଇଟାକେ ଗୋଟେ ଛୁରୀଟାକେ ତରା ତରା ଆଡ଼ୁ ଟିକେ ଚାରିଆଡ଼ୁ କିନ୍ଦରେଇ ଆନମା ବେଲେ ଟିକେ ଛାଡ଼ଲା ବେର୍ ହେଇଯିବା। ହେନ୍ତା କରି ଏନ୍ତା ଟିକେ ଛଡ଼ାଲା ଛଡ଼ାଲା ବାଗି କରିଦେମା, ଆଉ ଗୋଟେ ଥାଳିଟାକେ କାଢ଼ିକିରି ରଖିଦେମା, ଆରାମସେ ବାହାରି ଆଇବା। ରେଡ଼ି ହେଇଗଲା ଆମର୍ ପିଠା। କେନ୍ତା ଦିଶୁଛେ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ପୁରା ସେ ଜହ୍ନିର ଟିକେ ଟିକେ ଗ୍ରୀନ୍ ଗ୍ରୀନ୍ ବାଗି ଦିଶିକିରି କେତେ ସୁନ୍ଦର କଲରଫୁଲ୍ ଦିଶୁଛେ, ଫୁଲ୍ ବାଗି ଦିଶୁଛେ। ଏନେ ସବୁ କାଟି ଦେଇଛେଁ ସମାନ ଭାବେ, ବଢ଼ିଆ ଦିଶୁଛେ କିନି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଆଉ ଟିକେ ଚାଖଲିନ ବି, ବହୁତ ଟେଷ୍ଟି ବି ହେଇଛେ। ଜହ୍ନିରେ ଏନ୍ତା କରି ମୁଇଁ ପୁଡ଼ାସି। ଆପଣମାନେ ବି ଯଦି ଜହ୍ନି ଜହ ହେଇଯାଉଛେ ବେଲେ ଏନ୍ତା କରି ପିଠା ପୁଡ଼େଇ ପାରବେ, କାକରା ପିଠା ବି ବନେଇ ପାରବେ, ଦୁଦୁରା ବି ବନେଇ ପାରବେ। ବଗିଚାରେ ଯଦି ଫଲୁଛେ ବେଲେ ତ କେତନି କେତେ ଫଲସି ବେଲେ ଆରାମସେ ଏନ୍ତା କରିପାରବେ। ୱେଷ୍ଟ ନାଇଁ ହୁଏ, କେନ୍ସି ଜିନିଷ୍ ୱେଷ୍ଟ ନାଇଁ କରବେ, ଯେନ୍ ଆଡ଼ୁ ହେଲେ ଖାଇବାର୍ ଅଛେ। ଆଉ ଭଲ୍ ଯଦି ଲାଗୁଛେ ବେଲେ କାଁ କରି ନାଇଁ ଖାଏମା। କିନ୍ତୁ ଗୁଟେ ଜିନିଷ୍ ମାନେ କରବାର୍ ଲାଗି ଆପଣଙ୍କୁ କହିଦଉଛେଁ, ନାଇଁ ପାସିରବେ ଭୁଲରେ ବି। ଗୁଟେ ଗୁଟେ ଜହ୍ନି ନିକେଁ ପିତା ଲାଗ୍ସି, ଚାଖ୍ବେ ଟିକେ ଜହ୍ନିକେ କାଟ୍ଲା ବେଳେ, ଚାଖିକିରି ତାପରେ ଜାଣା କରବାର୍ ଅଛେ କରବେ। ଦେଖଲେ ତ କେତେ ସୁନ୍ଦର ହେଇଛେ ଆମର୍ ଜହ୍ନିର୍ ପିଠା, ଆଉ ବହୁତ ଟେଷ୍ଟି ବି ହେଇଛେ। ମୁଇଁ ଟିକେ ଚାଖି ବି ସାଇଲିନ, ବହୁତ ଥର କଲିନ ବି ଇଟା। ଆପଣମାନେ ଭାବୁଥିବେ କି ଜହ୍ନି ଖାଲି ତରକାରୀ ଖିଆଯାଏସି, ଜହ୍ନି ପୋସ୍ତ କରାଯାଏସି, ଜହ୍ନି ରାଇ କରାଯାଏସି, କି କେନ୍ ଶାଗ ସୁଗରେ ଦିଆଯାଏସି, କି ଭଜା କରାଯାଏସି, ବାସ୍ ଏତ୍କି। କିନ୍ତୁ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଆଇଟମ୍ ବି ଜହ୍ନିରେ ହେଇପାରୁଛେ। ଆହୁରି ବି ଭବିଷ୍ୟତରେ ମୁଇଁ ଅଲଗା ଅଲଗା ରେସିପି ବି ଜହ୍ନିର ଆପଣଙ୍କର ସାଙ୍ଗେ ସେୟାର କରମି। ଯଦି ଭିଡିଓଟା ଭଲ୍ ଲାଗିଥିବା, ଲାଇକ୍ ଟେ କରବାର୍ ଲାଗି ନାଇଁ ପାସରିବେ, ଅଧିକରୁ ଅଧିକ ସେୟାର କରବେ, ସମସ୍ତେ ଜାନିପାରବେ ଭିଡିଓ ବାବଦରେ, ମାନେ ଜହ୍ନିର ରେସିପି ବାବଦରେ। ଆଉ ଯଦି ସବସ୍କ୍ରାଇବ୍ ନାଇଁ କରିଥିବେ ମୋର୍ ଚ୍ୟାନେଲ୍କେ, ବୋଇଲେ ସବସ୍କ୍ରାଇବ୍ ଟେ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ଆଉ ଅଲ୍କେ ଦବେଇ ଦେଲେ ମୋର୍ ନୂଆ ନୂଆ ଭିଡିଓ ଯାକର ଅପଡେଟ୍ ଆପଣମାନଙ୍କୁ ଜଲ୍ଦି ମିଳିଯିବା। ରହୁଛେଁ।